ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଇଟା ହଉଛେ 19 ତାରିଖର ଭିଡିଓ ଏ। ଆଏଜ୍ ଇଟା ଆର ବେଲା ଇଟା ବୁଲି କାଏଁ ଯାଉଛୁଁ ଆମେ। ସବୁଦିନ ଯିସୁଁ ଇଟା ଛୁଆ ଗୁରା ଆସିଛନ୍ ବେଲେ। ଆଉ ହେ ରୋଡ୍ ଆଡ଼େ ଯିସୁଁ ଆଉ ବୁଲବାର୍ ଲାଗି ଭଲ୍ ଲାଗ୍ସି ଟିକେ। 4 ବଜିଆ ଇଟା ଯାଉଛୁଁ ସମସ୍ତେ ଛୁଆ ଗୁରା। ଏଟା ସ୍କୁଲ ନେ ଛୁଆ, ସ୍କୁଲର ଖେଲ୍ ପଡ଼ିଆ। ଏଟା ସ୍କୁଲଟା ଟିକେ ଦୂରେ ଅଛେ, ଅଲଗା ଆଡ଼େ। ଆଉ ଏଟା ଖେଲ୍ ପଡ଼ିଆ ନେ ଛୁଆ ଗୁରା ଏଟା ଖେଲୁଛନ୍। ଆଉ ଆମର୍ ଇଟା ଗାଁ ପାଖେ ନ ଇଟା ପାହାଡ଼ ଅଛେ ବେଲେ ଭଲ୍ ଲାଗ୍ସି ଇଆଡ଼େ ବୁଲି କାଞ୍ଜେ ଆସ୍ଲେ। ସବୁଆଡ଼େ, ଚାରିଆଡ଼େ ସବୁଆଡ଼େ ପାହାଡ଼େ। ଏଟା ଇନେ ଆସ୍ସୁଁ ଆଉ ଇନେ ପୁଲିଆନେ ଟିକେ ବସ୍ସୁଁ ଆଉ ସେନୁ ଘର୍ ଯିସୁଁ। ଏଟା ଫେର୍ 21 ତାରିଖର ଭିଡିଓ ଏ। ଫେର୍ ଆର ବେଲା ଇଟା ବୁଲିକେ ଆସିଛୁଁ ଆମେ ବେଲବୁଡ଼ା। ଆଉ ଆଏଜ୍ କା ଅଧା ଦୂର୍ ହେଲୁଁ କି ଇଟା ଧୁକା ପବନ ଦଉଛେ। ମାନେ ଧୁଇଲ୍ ଗୁରା କେନ୍ତା ଉଡୁଛେ, ଛୁଆ ଗୁରା ଖେଲୁଛନ୍ ଯେ ଦେଖୁନ୍ ଇଟା। ଟିକେ ବସ୍ସୁଁ ଆଉ ସେନୁ ଧୁକା ପବନ ହେବା କହିକରି ଭାଗ୍ସୁଁ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଏଜ୍ ହଉଛେ ମେ 25 ତାରିଖ। ଇଟା ଆମେ ରାୟଗଡ଼ ବିହାଘର୍ ଯାଉଛୁଁ। ଇଟା ସକାଲୁ ଇଟା 5:30 ବଜୁ ବାହାରି ଗଲୁନ। ଇଟା ବାଇକ୍ ଥି ଯାଉଛୁଁ ଆମେ ତିନ୍ ଜଣ। ମା ଆଗରୁ ଯାଇଛନ୍। ଆଉ ଇଟା ସକାଲୁ ସକାଲୁ ଭାଗ୍ମୁ ହେଲେ ଖରା ନି ଚେଁ କହିକରି ଇଟା ସକାଲୁ ବାହାରିଛୁଁ। ଇଟା ଆମେ ଅଧା ବାଟେ ହେଇଗଲୁନ, ଇଟା ଦର୍ଲିପାଲି ଲାଗି ଇଟା ବନିଛେ ଇଟା ରେଲୱେ ଟ୍ରାକ୍, ଏଥି ମାନେ ମାଲଗାଡ଼ି ଯିସି ଇଟା। ଇଟା ଡୁଡ଼କା ପାଖେ କାଏଁ ଗାଁ ଗୁଟେ ନି ଜାନି। ଇଟା ଏଖେନ୍ ଆମେ ଡୁଡ଼କା ପହଞ୍ଚି ଗଲୁ। ଇନେ ଉତରିଥିଲୁ ନାସ୍ତା ଲାଗି ଯେ ଇନେ ସକାଲୁ ନି ବନେଇଥେ, ଇନ ଲେଟ୍ ଲାଗ୍ବା କହେଲେ ବେଲେ ଭାଗ୍ଲୁ ଇନୁ। ନନୀକେ ଭୋକ୍ ଲାଗୁଥେ ତ ସକାଲୁ ସେ ନି ଖାଇ ଆଉ ଇଟା ବାହାରିଥିଲୁ। ଆଉ ସେନୁ ଇଟା ଯାଉଛୁଁ, ଇଟା ବାଟେ ଏଖେନ୍ କେନେ ହେମଗିର୍ ନେ ଖାଏମୁ। ଇଟା ଇଦି ସାଇଡ୍ ଆଡ଼େ, ଇ ସାଇଡ୍ ଦି କନିକା ଯିସନ୍ ଇଟା। ଡେବ୍ରି ସାଇଡ୍ ଯେନ୍ ଅଛେ ଯେ, ଇଟା କନିକା ଯିସନ୍, ଆଉ ଆମେ ଯାଉଛୁଁ ଆଡ଼େ ଇଟା ସିଧା ହେମଗିର୍ ଯିସନ୍। ଇଟା ଆମେ ହେମଗିର୍ ପହଞ୍ଚି ଗଲୁଁ ଏଖେନ୍। ଇନେ ଏଖେନ୍ ନାସ୍ତା କର୍ମୁ। ଛୁଆ ଯେ ଶୁଇ ପଡ଼ିଥିଲା, ତାକେ ଏଖେନ୍ ଇଟା ଉଠାଲି, ଇଟା ଶୁଇ ପଡ଼ିଥିଲା। ଚଲ୍ ଖାଇବୁ କହିକରି କହୁଛେଁ ବୋଲେ କାଣା କହୁଛେ। ସକାଲୁ ଖୁବ୍ ରାତିନୁ ଉଠିଥିଲା, ଇଟା 3:30 ବଜେନୁ ବେଲେ ଇଟା ଶୁଇ ପଡ଼ଲା। ବସିକିନା ଖାଇମା ହେନେ। କାଣା? ସିଙ୍ଗଡ଼ା ବରା। ଏଟା ଜଙ୍ଗଲ ଦେଖୁନ୍, ଏଟା କେତେ ସୁନ୍ଦର ଅଛେ। ସକାଲୁ ସକାଲୁ ବେଶୀ ଖରା ନି ଚେଇଁ, ଆମେ କେତେ ସକାଲୁ 5:30 ବଜୁ ବାହାରିଥିଲୁ, 9 ବଜକେ ପହଞ୍ଚି ଗଲୁଁ ସେନେ। ଏଟା ବିଲେମୁଣ୍ଡା ତକ୍ ପହଞ୍ଚଲୁନ ଏଟା। ଇନେ ଏଖେନ୍ କାଣା ଘିନ୍ମୁ ଆଉ ସେନୁ ସିଧା ଘର୍ ଯିମୁ। ଇନୁ ପାଖେ, ମାନେ ଧରାବଟା। ଆଉ ଏଟା ସେ ଗାଁ ପହଞ୍ଚି ଗଲୁ। ଏଟା ଗାଁ ମୁଡ଼ି ତାଙ୍କର୍ ସ୍କୁଲ ଅଛେ ଏଟା। ଏଟା ଗାଁ, ତାଙ୍କର୍ ଘର୍ ପହଞ୍ଚି ଗଲୁ। ଏଟା ମା ଆଉ ଏଟା ଘସୁଛନ୍, ଗୋବର୍ ଘସୁଛନ୍। ମା ଆଉ ଗୁଟେ ମାଉସୀ ଗୁଟେ ଏଟା। मोटी अगरबत्ती लगाथों तो सुखथे। मोटी अगरबत्ती लगा। बिहान ले वो चिला खाथे। चिला। तीन तीन चार चार चिला उड़ीद वाला। हाँ। 850 केजी। मांगिन ना, 42 43 चले। 42 43 चले। अरे, साबुन से बता। दोनों ला। ଦୁନୋ ଲାଗ। ଦୁନୋ ସାଥେ 50,000 ପଏସା। ଆଦମୀ ତ ହନି ଦି, ମେ ସେବା କରୁଛୁଁ ନେ। ସେବା କରୁଛୁଁ। ଏଟା 80 କିଲୋ। କାଁ ଛେଲା ଯେ ଏତେ ବଡ଼ ବଡ଼? ଭଲ ବି ନାଇଁ ଲାଗେ। ହଁ, କାଁ ଛେଲା ଯେ? ହରିୟାଣା, ପଞ୍ଜାବ ରେ ମଙ୍ଗା। ହଁ, ସେ, ହଁ, କେଡ଼େ କେଡ଼େ ବାଛିବେ କେନ୍ତି? ହଁ, ରେ ଘୋଡ଼ା ଭାଇ। ସୁନ୍ଦରଗଡ଼ ବୁଲେ ଯାଏ, 1 କୁଇଣ୍ଟଲ, ଗୁଟେ ଖାଲି ଧାନ ଭଣ୍ଡାର ହତା ଦେ। ବେଲୁ ପକା। କਹਾਂ 90 କିଲୋ। ହଁ, 45,000 ମେ। 1 କୁଇଣ୍ଟଲ 26 କିଲୋ ହେବା। ଉପରେ ଫଟୋ ବତା। ଫଟୋ ବତା ଦେ। 1 କୁଇଣ୍ଟଲ 90 କିଲୋ ହେଇଗଲା। 1 କୁଇଣ୍ଟଲ 26 କେଜି। ଏଟା ମାନେ, ହଁ, ଛୁଆ ବି କରିଛ ନା? ହଁ, ଆମ ଘରେ କେ 8 ଦିନ ନି ଖା, ମୋର ମ୍ୟାଡମ ଓକର ଅଲଗ ସେ ରୋଟି ବନାତେ ଥା। ଅଲଗ ସେ ରୋଟି। ରୋଟି। ଭାତ ଦେ, ଭାତ ଦିଅ। ଘାସ ନି ଖାଏ? ନି ଖାଏ। ଖାଲି ଡାଲ ଖାଏ। ବେଲେ ହେଥି ଲାଗି ହେଥି। ହଁ, ଡାଲିଆ କେ। ଏଟା ବସିଛନ୍ ଏଟା ମୋର୍ ଅଜା ଶ୍ୱଶୁର। ଏଟା ତାର୍ ବାପା ସାଙ୍ଗେ କଥା ହଉଛନ୍। ଆଉ ଏଟା ଗୁଟେ ମାଉସୀ ଶାଶ୍, ଆଉ ଏଟା ଗୁଟେ ମାଉସୀ ଶାଶ୍। ଦୁଇ ବହେନ୍, ଏଟା ଦୁଇ ବହେନ୍। ଆଉ ମୋର୍ ଶାଶ୍ ବଡ଼୍। ଆଉ ବିହା କରିଛନ୍ ଏଟା ସାନ୍ ମାଉସୀ। ଏଟା ନାଁ ନୁଇଁ ଲେଖିଦେଲେନ। ଆଉ ଏଟା ଗୁଟେ ବଡ଼୍ ମାଇଁ ଆତ୍ ଏଟା। ଆଉ ଇ ଛୁଆଟା ସାନ୍ ମାଇଁର ବେଟି ଆତ୍। ଆଦେ ସାନ୍ ମାଇଁ ଆଉ ରାୟଗଡ଼ ଯାଇଥିଲେ, ଇଟା ଆସ୍ଲେ ଏଖେନ୍ ସାମାନ୍ ଆନବାର୍ ଲାଗି। ତାଙ୍କର୍ ବେଟି ଗୁଟେ ଆଉ ବେଟା ଗୁଟେ। ଇଟା ମାଉସୀ ଲାଗି ଲେହେଙ୍ଗା ଆନିଥିଲେ ମାଇଁ ଆଉ ଯେ ଇଟା କଣ୍ଟି ଦେଖୁଛନ୍ କେନ୍ତା ହଉଛେ କହିକିନା। ଇଟା ଦେଖୁନ୍ ତ ନାଁ ଲେଖିଛନ୍ ବାହାରେ, ଇଟା ମସ୍ତ ଦିଶୁଛେ। ବଢ଼ିଆ ବନେଇଛନ୍। ଏଟା ଛୁଆଗୁରା ଟିଭି ଦେଖୁଛନ୍, ତିନିଟା ଛୁଆ, ମାମୁର ବେଟା ବେଟି ଆଉ ଆମ ନନୀ। ଇଟା ମଉସା ଲାଗି ମୁଦି ଆନିଛନ୍, ଆଉ ମାଉସୀ ଲାଗି ପାୟଲ୍ ଆଉ ଝୁଟିଆ ଆନିଛନ୍ ଯେ ଇଟା ଦେଖଉଥିଲେ ମା। ମୁଦି ଥି କଲସ୍ ଚିହ୍ନା ଅଛେ, ଭଲ୍ ଲାଗୁଛେ ମୁଦିଟା। ତାକର୍ ଇଆଡ଼େ ଏନ୍ତା କାଣା ମାନେ ବାଡ଼ୁଅ ପାଏନ୍ ଉତରାସନ୍ ଯେ ଇଟା ମାନେ କନିଆ ଟୁକେଲ୍ କେ ନେସନ୍ ଆଉ ଦୋବାଟି ନେ ଇଟା କେନ୍ତା ମାନେ ପାଏନ୍ ପକାସନ୍। ଚାଲୁନ୍ ଦେଖମା କେନ୍ତା କରସନ୍ ଇଆଡ଼େ ବିହା ଯେ ତାଙ୍କର୍। ଏନ୍ତା କରସନ୍ ତାଙ୍କର୍ ଆଡ଼େ, ଇଟା ବାଡ଼ୁଅ ପାଏନ୍ ହେନ୍ତା ଉତରାସନ୍। ଆଉ ଇଟା ନନୀ ଆଉ ସେ ନନୀ ଖେଲୁଛନ୍ ଇଟା। ଚାଲୁନ୍ ସୁନମା କେନ୍ତା ଖେଲୁଛନ୍ ଯାଇକିରା। ଆଜିର୍ ଭିଡିଓରେ ଏତ୍କିନ। ଫେର୍ କାଲି ମାନେ ହଲ୍ଦିର ଭିଡିଓ ଦେବି। ଭିଡିଓ ଦେବାରଟା ଟିକେ ଲେଟ୍ ହେଇଗଲା, ଏଡିଟ୍ କରି ନି ପାରଲି, ସେଥିଲାଗି ନି ଦେଇଥି। ତ ଇଟା ରାତିକା ଆମେ ଶୁଇକା ଯାଇ ପଲେଇ ଆସିଥିଲୁ ଆଉ ଗୁଟେ ମାମୁଁ ଘରକେ। ଏନେ ତ ଆପଣ ବିଲେଇ ପୁଷିଛନ୍ ତ ବୋଲେ ବିଲେଇଟା ଶୁଇଛେ ପାଖେ, କିଛି ନି କରେ। ଇଟା ନନି ଛାପକି ଦେଖୁଛେ। ତ ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର୍ କେ ନି ଭୁଲବେ। ନେକ୍ସଟ ଭିଡିଓ ଫେର୍ ହଲ୍ଦି ରସମର ଭିଡିଓ ଆସ୍ବା।